ନମସ୍କାର, ମୁଇଁ ସଙ୍ଗୀତା। ଆଜି ରୋଷେଇ କଣ ଚ୍ୟାନେଲରେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ଫେର୍ ଗୁଟେ ନୂଆ ରେସିପିଟେ ନେଇକରି ଆସିଛେଁ। ଆଜି ଆମେ ବନାମା ସତୁର କଚୋରୀ। ବହୁତ ଟେଷ୍ଟି ଆଉ ବହୁତ ଇଜି ତରିକାରେ ମୁଇଁ ଆପଣକେ ବତାବି। ସବୁ କଚୋରୀନୁ ଇ କଚୋରୀ ଆପଣକେ ବହୁତ ଆସାନ ଲାଗ୍ବା, ଆପଣ ବି ଘରେ ବନେଇ ପାରବେ। ଇଟାକେ ଆପଣ ଚନା ତରକାରୀ ହଉ କିମ୍ବା ସସ୍ ସାଙ୍ଗେ ଖାଇବେ, ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ତ ଭିଡ଼ିଓ ଆମେ ଶୁରୁ କର୍ମା। ମୁଇଁ ଇନୁ ଗୁଟେ ବାଉଲଟେ ନେଇଛେଁ। ବାଉଲରେ ମୁଇଁ 2 କପ୍ ମୁଇଁ ମଇଦା ଏଡ୍ କରିଦେବି। ଆପଣ ଯେନ୍ସି ବି କପ୍ ହଉ, ଗିନା ହଉ ୟା ମେଜରିଂ କପ୍ ହଉ, ସେଥିରେ ମାପିକରି ଆପଣ ଏଡ୍ କରବେ। ଇନେ ସ୍ୱାଦ ଅନୁସାରେ ନୁନ୍ ଦେଇଦେବି ଆଉ 1 ଚାମଚ ମୁଇଁ ଜୁଆଣି ଦେବି। ଜୁଆଣିକେ ମୁଇଁ ହାତରେ କ୍ରସ୍ କରି କରି ଦେବି, ତାକି ତାର୍ ଫ୍ଲେଭରଟା ଆମର୍ ମଇଦାରେ ଭଲ୍ ଭାବେ ଆସିଯିବା। ଏବେ ମୁଇଁ 1 ଚାମଚ ମୁଇଁ କଲା ଜିରା ଏଡ୍ କରିଦେବି। ଆଉ ଏବେ ନେବି ଘି। ଘି 1/4 କପ୍ ଅଛେ, ମୁଇଁ ତାକେ ଗରମ କରି କରି ନଉଛେଁ। ଆଉ ଟିକେ ହାଲକା ଗରମ ଥିବା ତ ଆମର୍ କଚୋରୀ ବି ଭଲ୍ ଭାବେ ଖସ୍ତା ବନବା, କୁରକୁରା ବନବା। ଏବେ ମୁଇଁ ଭଲ୍ ଭାବେ ମିକ୍ସ କରିଦେବି ଘି ଆଉ ମଇଦାକେ। ଆଉ ଦେଖବେ, ଭଲ୍ ଭାବେ ହାତରେ ଆପଣ ମସଲି ମସଲି କରି ଆପଣ ମଇଦା ସାଙ୍ଗେ ମିଲାବେ ଘିକେ, ତାକି ଭଲ୍ ଭାବେ ଆମେ ଯେନ୍ତା ମୁଠା କର୍ମା ନା, ତ ମୁଠା ବାନ୍ଧି ହେଉଥିବାର କଥା। ତ ଦେଖିପାରୁଥିବେ, ଇ ଟାଇପ୍ର ହେବାର କଥା। ଏବେ ଆମେ ପାଣି ଦେଇକରି ଆମେ ତାକେ ଚଟକି ଦେମା। ତ ଆମେ ଯେନ୍ତା ରୁଟି ବନାସୁଁ, ସେଇ ଭଳିଆ ଆମେ ଡୋଟେ ତିଆରି କର୍ମା। ତ ବେଶୀ ଆପଣ ମସଲି ମସଲି କରି ମଇଦାକେ ନି ଚିଟକିବେ। ତ ଦେଖିପାରୁଥିବେ, ମୁଇଁ ଯେନ୍ତା କରୁଛେଁ, ହାଲକା ହାତରେ ମୁଇଁ, ଦେଖୁଥିବେ, ମୁଇଁ ମଇଦାଟାକେ ଚିଟକି ଦେଇଛେଁ। ଏବେ ଆମେ ତାକେ ରେଷ୍ଟରେ ରଖିଦେମା। ଆଉ ଦେଖୁଥିବେ, ପୁରାପୁରି ଟିକେ ନରମ ଅଛେ, ବେଶୀ ମୁଇଁ ଟାଣ ନି କରି। ଯଦି ଟାଣ କରବେ, ଆମର୍ କଚୋରୀ ଭଲ୍ ନି ବନେ, ତ ଟିକେ ନରମ ଦରକାର। ଏବେ ମୁଇଁ ଗ୍ୟାସରେ ଚଢ଼େଇ ଦେଇଛେଁ ଗୋଟେ ପ୍ୟାନ୍ଟେ। ପ୍ୟାନ୍ରେ ମୁଇଁ 2 ଚାମଚ ମୁଇଁ ରିଫାଇନ୍ ତେଲ୍ ଏଡ୍ କରବି। ରିଫାଇନ୍ ତେଲ୍ ଭଲ୍ ଭାବେ ଗରମ ହେଲା ବାଦ ଜିରା 1 ଚାମଚ ଏଡ୍ କରବି, ପାନମଧୁରୀ 1 ଚାମଚ, ହିଙ୍ଗ ଦେବି 2 ପିଞ୍ଚ। ଆଉ ଏବେ ମୁଇଁ ଇନେ ନେଇଛେଁ ହଲ୍ଦି ପାଉଡର ଅଧା ଚାମଚ, ଆଉ ଇନେ ନେଇଛେଁ ଅଦା ଆଉ କଞ୍ଚା ଲଙ୍କାର ଛେଚା, ତାକେ ଭଲ୍ ଭାବେ ଭାଜି ଦେବି। ମସଲା ଏବେ ଭଲ୍ ଭାବେ ଭାଜି ହେଲା ବାଦ ଆମେ ସତୁକେ ଏଡ୍ କର୍ମା। ତ ସତୁ ମୁଇଁ ଇନେ 1 କପ୍ ନେଇଛେଁ, 1 କପ୍ ଇନେ ମୁଇଁ ସତୁ ଏଡ୍ କରି କରି ଭାଜି ଦେବି। ଯଦି ଆପଣ ବେଶୀ ବନଉଥିବେ ବେଲେ ସତୁର କ୍ୱାଣ୍ଟିଟି ଆପଣ ବଢ଼େଇ ବି ପାରବେ। ଆଉ ସତୁକେ ଆମେ 1ରୁ 2 ମିନିଟ୍ ଯାଏ ଭାଜମା, ବେଶୀ ବେଲ୍ ନି ଭାଜୁ। ଇନେ ସତୁ ଭାଜି ଯାଇଛେ, ଏବେ ମୁଇଁ ଏଡ୍ କରବି ବାକି ମସଲା। ତ ଧନିଆ ପାଉଡର 1 ଚାମଚ, ମର୍ଚି ପାଉଡର 1 ଚାମଚ, ଗରମ ମସଲା 1 ଚାମଚ, ଆଉ ଇନେ ନଉଛେଁ ସ୍ୱାଦ ଅନୁସାରେ ନୁନ୍। ତ ସବୁଟା ମସଲା ଆମେ ଦେଇକରି ଭଲ୍ ଭାବେ ଭାଜି ଦେମା। ସତୁଟା ଯେହେତୁ ଆମର୍ ଚନାରେ ବନେଇଥିସି, ତ ଆମକେ ବେଶୀ ଟାଇମ୍ ଭାଜିକ୍ ନି ଲାଗେ, ବହୁତ କମ୍ ଟାଇମ୍ରେ ଇଟା ଭଜା ହେଇଯିସି, ରେଡ଼ି ହେଇଯିସି। ଆଉ ଇନେ ଭାଜି ହେଇଯାଇଛେ ମସଲା ସାଙ୍ଗେ। ଏବେ ମୁଇଁ ସେଥିରେ ଲେମ୍ବୁ ରସ 1 ଚାମଚ ଆଉ ଦହି 1 ଚାମଚ ଇନେ ଏଡ୍ କରିଦେବି। ତ ଟିକେ ହାଲକା ଖଟାର ଟେଷ୍ଟ ଆସ୍ବା ନା କଚୋରୀରେ, ତ ବହୁତ ବଢ଼ିଆ ଲାଗ୍ସି। ଆପଣ ଜରୁର ଏଡ୍ କରବେ ଲେମ୍ବୁ ଆଉ ଦହିଟା। ଆଉ ଦୁହିଟା ଦେଇକରି ମୁଇଁ ଇନେ ଭଲ୍ ଭାବେ ମିକ୍ସ କରିଦେବି। ଆଉ ଯେହେତୁ ଆମର୍ ସତୁଟା ଟିକେ ଶୁଖା ଶୁଖା ଅଛେ, ଡ୍ରାଏ ଅଛେ, ତ ଆମେ ଲେମ୍ବୁ ରସ ଆଉ ଦହିଟା ଦେଇଦେମା ହେଲେ ସେଟା ଟିକେ ଗିଲା ଗିଲା ରହେବା। ଏବେ ଆମର୍ ଇଟା ପୁରାପୁରି ରେଡ଼ି ହେଇଯାଇଛେ। ମୁଇଁ ଗ୍ୟାସ୍ ବନ୍ଦ କରିଦେବି ଆଉ ଇନେ ଗୋଟେ ଜାଗାରେ ବାହାର କରିଦେବି। ଆଉ ଟିକେ ଥଣ୍ଡା ହେବାର୍ ଲାଗି ଦେମା। ଥଣ୍ଡା ହେଲା ବାଦ ଆମେ କଚୋରୀ ବନାବାର ଷ୍ଟାର୍ଟ କର୍ମା। ତ ଇଟା ମୁଇଁ ସାଇଡ଼୍ରେ କରିଦେବି। ଆଉ ଦେଖିପାରୁଥିବେ, କେତେ ସୁନ୍ଦର ଆମର୍ ଭାଜିକରି ରେଡ଼ି ହେଇଯାଇଛେ ଆମର୍ ମସଲା। ଆଉ ଇନେ ମୁଇଁ ଯେନ୍ ରଖିଥିଲି ସାଇଡ଼୍ରେ ଆମର୍ ମଇଦାର ଡୋଟା, ସେଟାକେ ମୁଇଁ ଆଉ ଟିକେ ତେଲ୍ ହାତ ହେଇକରି ଭଲ୍ ଭାବେ ଟିକେ ଚଟକି ଦେବି। ତ ହାଲକା ହାତରେ ଚଟକିବେ, ବେଶୀ ଟାଇଟ୍ ଗୁଥବାର୍ ନାଇନ, ଆମକେ ହାଲକା ହାତରେ ହିଁ ଆମର୍ ମଇଦାଟାକେ ମିକ୍ସ କରବାର୍ ଅଛେ। ଏବେ ମୁଇଁ ଗୋଟେ ପ୍ଲେଟ୍ ନେଇଛେଁ, ଆଉ ଏବେ ଡୋରୁ ଖଣ୍ଡେ ନେଇକରି ମୁଇଁ ହାତରେ ଗୁଲା କରବି। ଆଉ ଗୁଲା କରି କରି ଆମେ ତାର୍ କଚୋରୀ ବନାମା। ତ ଦେଖୁଥିବେ, ମୁଇଁ ବେଶୀ ପ୍ରେସ୍ ନି କରବା, ହାଲକା ହାତରେ ଜଷ୍ଟ ଆମେ ଗୋଲା କର୍ମା। ଆଉ ତାକେ ଆମେ ଫ୍ଲାଟ୍ କର୍ମା। ଫ୍ଲାଟ୍ କରି କରି ମଝିରେ ଆମେ ମସଲାଟାକେ ଦେମା, ଯେନ୍ଟାକି ଆମେ ସତୁର ଯେନ୍ ମସଲା ବନେଇଛୁଁ, ସେଇଟାକେ ଆମେ ଇନେ ଏଡ୍ କର୍ମା। ତ ଦେଖିପାରୁଥିବେ, ମୁଇଁ କଟୋରୀ ଟାଇପ୍ର ବନେଇ ଦେଇଛେ, ଆଉ ମଝିରେ ଏବେ ମୁଇଁ ମସଲାଟାକେ ଏଡ୍ କରବି, ଆମର୍ ସତୁର ମସଲା। ଆଉ ଏବେ ଚାରିଆଡ଼େ ମୁଇଁ ମଝିରେ ଆନବି ଆଉ ପ୍ରେସ୍ କରିଦେବି। ତ ଦେଖିପାରୁଥିବେ, ମୁଇଁ ଯେନ୍ ଭଲିଆ ବନଉଛେଁ ସେଇ ଭଲିଆ। ଆଉ ଏକ୍ସଟ୍ରା ଆମେ ମଇଦାଟାକେ ବାହାର କରିଦେମା, ସାଇଡ଼୍ରେ କରିଦେମା ଆଉ ଉପର ଆଡ଼େ ପ୍ରେସ୍ କରିଦେମା। ଆପଣ ଇ ଟାଇପ୍ର ବି ବନେଇ ପାରବେ, ଦେଖୁଥିବେ। ଆଉ ମୁଇଁ ଆପଣକେ ଆଉ ଗୁଟେ ଦେଖଉଛେଁ, ହାତରେ ପ୍ରେସ୍ ବି କରିପାରବେ ଆଉ ଆପଣ ବେଲନା ପିଢ଼ାରେ ଆପଣ ହାଲକା ହାଲକା କରି ବେଲି ବି ପାରବେ। ତ ମୁଇଁ ଆପଣକେ ଦେଖଉଛେଁ ଆପଣ କେନ୍ତା କରବେ। ତ ମୁଇଁ ବେଲନା ପିଢ଼ା ତ ନି ନେଇ, ତ ତଲେ କାଉଣ୍ଟରରେ ହିଁ ମୁଇଁ ତେଲ୍ ଦେଇ ଦଉଛେଁ, ତଲେ ରିଫାଇନ୍ ତେଲ୍ ଦେଇଛେଁ ଆଉ ବେଲା ବାଡ଼ିରେ ବି ତେଲ୍ ଟିକେ ଘସି ଦଉଛେଁ, ତାକି ଆମର୍ କଚୋରି ଆମର୍ ବେଲା ବାଡ଼ିରେ ନି ଲାଗ୍ବା। ଆଉ ହାଲକା ହାତରେ ଆପଣ ବେଲତେଲ୍ ଯିବେ। ବେଶୀ ପ୍ରେସ୍ କରି କରି ଆପଣ କଚୋରିକେ ନି ବେଲବେ, ନହେଲେ ଆପଣଙ୍କର୍ କଚୋରି ନି ଫୁଲେ। ତ ଇନେ ଦେଖିପାରୁଥିବେ, ପୁରାପୁରି ହାଲକା ହାତରେ ମୁଇଁ ତାକେ ବେଲି ଦଉଛେଁ। ତ ଇଟା ହେଇଗଲା। ଏବେ ଦେଖୁଥିବେ କେତେ ପତଲା ଅଛେ, ବେଶୀ ପତଲା ନିନ କି ବେଶୀ ମୋଟା ବି ନିନ। ଇଟା ଗୋଟେ ହେଇଗଲା। ଏଇ ଭଳିଆ ମୁଇଁ ବାକିଟାକେ ବି ବନେଇଦେବି। ତ ଇନେ ମୁଇଁ ଚାରିଟା ବନେଇକରି ରେଡି କରିଦେଇଛେଁ। ଏବେ ଇଟାକେ ଆମେ ଛାନିଦେମା। ତ ମୁଇଁ ତେଲ୍ ଗରମ ହେବା ଲାଗି ରଖିଦେଇଥିଲି ଗ୍ୟାସ୍ରେ। ଆଉ ବେଶୀ ଗରମ ନିନ। ଯେତେବେଲେ ବି ଆପଣ ମଇଦାର କିଛି ଆପଣ ଛାନୁଥିବେ ନା, ତ ତେଲ୍କେ ଆପଣ ବେଶୀ ଗରମ ନି କରବେ, ପୁରା ହାଲକା ଗରମ ଥିବା, ତାର୍ ବାଦ ଆପଣ କଚୋରିକେ ଛାନବେ। ତ ଇନେ ଦେଖୁଥିବେ, ବେଶୀ ଗରମ ନିନ ତେଲ୍, ଆଉ ଇନେ ମୁଇଁ ଦେଇ ଦେଇଛେଁ ଚାରିଟା, ଆଉ ଏବେ ମୁଇଁ ପଲଟେଇ ଦଉଛେଁ। ଟିକେ ହାଲକା ତଲଟା ସିଝିଯିବା ହେଲେ ଆପଣ ପଲଟେଇ ଦେବେ। ଆଉ ଦେଖିପାରୁଥିବେ, ଆମର୍ କଚୋରି ବି ବହୁତ ବଢ଼ିଆ କରି ଫୁଲୁଛେ। ଆଉ ଇନେ ଦେଖିପାରୁଥିବେ, ତାର୍ କଲର୍ ବି ଚେଞ୍ଜ ହେଇଗଲାନ। ଆମର୍ କଚୋରି ବହୁତ ବଢ଼ିଆ କରି ଫୁଲୁଛେ, ମାନେ ତାର୍ ଆମର୍ ଅଟା ଯେନ୍ ଡୋ ବନେଇଥିଲା, ସେଟା ପୁରା ପରଫେକ୍ଟ ବନେଇଥିଲା। ଆଉ ଗୋଟେ କଥା ମନେ ରଖିବେ, ମୁଇଁ ଯେନ୍ ପାଣି ୟୁଜ୍ କରିଥିଲି ଅଟା ଚିଟକିଲା ବେଲେ, ସେଟା ହାଲକା ଗୁନଗୁନା ପାନି ଥିଲା, ହାଲକା ଗରମ ଥିଲା ସେଟା। ଏବେ ଇନେ ଆମର୍ କଚୋରି ଛାନି କରି ରେଡି ହେଇଯାଇଛେ, ପୁରା ଭାବେ ଭଲ୍ ଭାବେ ଖାସ୍ତା ବି ବନିଛେ, ଆପଣ ଦେଖି ବି ପାରୁଥିବେ। ଇନେ ମୁଇଁ ବାହାର କରିଦେଇଛେଁ, ଗ୍ୟାସ୍ ମୁଇଁ ବନ୍ଦ କରିଦେଲି। ଆଉ ଇନେ ଦେଖିପାରୁଥିବେ, ଆମର୍ କଚୋରି କେତେ ଖସ୍ତା ବନିଛେ। ଏବେ ମୁଇଁ ପ୍ଲେଟ୍ରେ ସର୍ଭ କରିଦେବି ଚନା ତରକାରୀ ସାଙ୍ଗେ। ତ ଇନେ ମୁଇଁ ଆଲୁ ଚଣାର ତରକାରୀ ବନେଇଥିଲି। କଚୋରିରେ ଆଲୁ ଚନା ତରକାରୀ ବହୁତ ବଢ଼ିଆ ଲାଗ୍ସି, ଆପଣ ଥରେ ଟ୍ରାଏ କରବେ। ଆଉ ଇଟା ଦେଖିପାରୁଥିବେ, ମୁଇଁ ସର୍ଭ କରିଦେଇଛେଁ। ଆପଣ ଇଟାକେ ଗରମ ଗରମ ଚନା ଆଉ ଆଲୁ ତରକାରୀ ସାଙ୍ଗେ ଖାଉନ୍ କି ଚଟନି ସାଙ୍ଗେ ଖାଉନ୍, ବହୁତ ବଢ଼ିଆ ଲାଗ୍ସି। ଆଉ ଇନେ ଦେଖିପାରୁଥିବେ, ପୁରା ମାର୍କେଟ ଭଳିଆ ଆମର୍ କଚୋରି ବନିକରି ରେଡି ହେଇଯାଇଛେ। ଆଉ ତାର୍ ସାଉଣ୍ଡ ଶୁନି ପାରୁଥିବେ ଇନେ। ତ ଦେଖିପାରିଲେ ତ, କେତେ ଆସାନୀ ସେ ଆମର୍ କଚୋରି ବନିକରି ରେଡି ହେଇଗଲା, ପୁରା ମାର୍କେଟ ଭଳିଆ ଆଉ ବହୁତ ଟେଷ୍ଟି ବି। ତ ଇଟାକେ ଆପଣ ଗରମ ଗରମ ଆପଣ ବନଉନ୍, ତା ଘରେ ଏନ୍ଜୟ କରୁନ୍ ଚନା ଆଉ ଆଲୁ ତରକାରୀ ସାଙ୍ଗେ, ପୁରା ମାର୍କେଟ ଭଳିଆ। ତ ଆଶା କରୁଛେଁ ଆଜିର ରେସିପି ଆପଣକେ ଭଲ୍ ଲାଗିଥିବା। ଭିଡ଼ିଓ ଯଦି ଭଲ୍ ଲାଗିଥିବା ହେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ। ଚ୍ୟାନେଲରେ ଯଦି ଆପଣ ନୂଆ ଥିବେ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଆଜି ଲାଗି ମୁଇଁ ରହିଲି, ମିଲମା ଗୁଟେ ଫେର୍ ନୂଆ ଭିଡ଼ିଓ ସାଙ୍ଗେ। Bye bye.